ହାଏ ଫ୍ରେଣ୍ଡ, ମୁଇଁ ବାହାରି ଗଲି ସକାଲୁ ସକାଲୁ ଆମର୍ ଖେତ୍କେ ଇଟା ହିରବାର ଚାଁଛବାର୍ ଲାଗି। ତ ଦେଖୁନ୍, ଇଟା ହିରବାର ମୁଇଁ ଚାଁଛି ସାରଲି। ଏବେକା ଆସିଗଲି ବନ୍କେ ଗାଧବାର୍ ଲାଗି। ଦେଖି ପାରୁଥିବ, ବନ୍ର ଭିଉ ଇ ପ୍ରକାର ଅଛି। ପେଜ୍ ଖାଇସି ତାରିନ୍ଦି। ତାପରେ ବାବୁ ଆର୍ ମୁଇଁ ଇଟା ବାସି ପଖାଲ୍ ଖାଉଛୁଁ। ତ ବାବୁ ନି ଖାଉଥିର୍ ତ ମୁଇଁ ଏକ୍ଲା ଖାଇଦେଲି। ନନ୍ଦ ଭାଉଜର ମସ୍ତି ଟିକେ ଦେଖୁନ୍। ତାପରେ ଆମେ ବନାମା ଇଟା ତ ଲବଙ୍ଗ ଲତା। ଇଟା ଦେଖି ପାରୁଥିବ, ଇଟା ଛାନୁଛନ୍ ଛାନିରେ। ଫିର୍ ମୁଇଁ ଇଟା ମିଶଉଛେଁ ସୁଡ଼ା। ସୁଡ଼ା ମିକ୍ସିଂ ହେଲା ବେଲେ ଟିକେ ବଡ଼ ବଡ଼ ହେସି, ତ ସେଥିର୍ ଲାଗି ଟିକେ ମିକ୍ସିଂ କରୁଛେଁ। ତ ଏବେ ତେଲ୍ ଟିକେ ଡାଲମା। ଏଟା ସୁଡ଼ା ମିକ୍ସିଂ ହେଇ ସାରଲା ପରେ ତେଲ୍ ଡାଲି କରି ଟିକେ ମିକ୍ସିଂ କର୍ମା। ତେଲ୍ ଟିକେ ଡାଲଲା ବେଲେ ଟିକେ ନରମ୍ ହେବା, ତ ସେଥିର୍ ଲାଗି ତେଲ୍ ଟିକେ ଡାଲୁଛେଁ। ତ କେନ୍ଥିର୍ ଲାଗି ଇଟା ବନଉଛୁଁ ଜାନି ପାରୁଥିବ। କେନ୍ତା ଜାନବ ୟାର୍, କହେଲେ ତ ଜାନବ। ଏଟା ଯିମା ଆମେ ନାନୀ ଘର୍ କାଲ୍କେ ଚାନ୍ଦୋତରା, ତ ଆଜି ଇଟା ବନଉଛୁଁ। ତ ଦେଖି ପାରୁଥିବ, ଆମ ଫ୍ୟାମିଲି ସବୁ ମିଶିକରି ଇଟା ବନଉଛୁଁ। ନିଜେ ବନାଲାଟା ଟିକେ ଭଲ୍ ଲାଗ୍ସି ୟାର୍, ଆରୁ ବେଶୀ ହେସି। କିଣିକରି ନେବ ବୋଲେ ତ 2-3 କିଲୋକେ ବେଶୀ ରେଟ୍ ହେଇଯିବା। ସେଥିର୍ଲାଗି ଆମେ ଇଟା ନିଜେ ବନାମା। ସବୁ ଥର ନିଜେ ଏଖା ବନାସୁଁ ଆମେ। ତ ଦେଖୁନ୍, ଇଟା ଚାଲିଛେ ଆମର୍ କାମ୍। ଆମ ନାନୀ ଗୋଟେ କେନ୍ତା ଦେଖୁଛନ୍ ଦେଖୁନ୍, ସେ ଭୁଇଁରେ ବେଲୁଛେ। ତ ଇଟା ଦେଖୁନ୍, ବନି ସାରଲା ଆମର୍ ଲବଙ୍ଗ ଲତା। ତ ଇଟା ଦେଖୁନ୍, ଦୁଇ ଭଉଣୀ ଇଟା ବନଉଛନ୍, ତେଲରେ ପକଉଛନ୍ ତ ବଡ଼ ବଡ଼ ହେଇଯାଉଛେ। ଫିର୍ ଇଟା ଚିନି ରସ୍ରେ ପାଗୁଛନ୍। ତ ବନେଇ ବନା ସାରମା ଏବେ। ଫିର୍ କାଲ୍କେ ଯିମା ଗାଁ, ତ କାଲ୍କେ ଫିର୍ ଆନିକରି ଆସ୍ମି ନୂଆ ବ୍ଲଗ୍। ଇ ଭିଡିଓଟା ଏତ୍କିରେ ଏଖା ବନ୍ଦ କର୍ମୁ। ତ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରୁନ୍ ଆରୁ ଦେଖୁନ୍।